ନମସ୍କାର, ଜୟ ମା ସମଲେଇ। ତ ଫ୍ୟାନ୍ସ ମାନେ, ଆଜିର ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ୍ ହେବାକେ ଯାଉଛେ, ତ ଭିଡିଓ ଲାଷ୍ଟ ତକ୍ ଦେଖବେ, ସ୍କିପ୍ ନାଇଁ କରବେ। ତ ଫ୍ୟାନ୍ସ ମାନେ, ଆଜିର ଟପିକ୍ ଯେନ୍ଟା ହେଲା କି ଆପଣମାନେ ଥମ୍ବନେଲ୍ ଦେଖିକରି ଜାଣିଥିବେ, ଯେନ୍ଟା କି ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେନ୍ ପିଲାମାନଙ୍କର ଆମର ସବକର ଦିଲ୍ ଜିତିସନ୍, ସେ ଆପଣମାନେ ଜାଣିଥିବେ, ତାକର ଗୀତ ତ ଶୁଣିଥିବେ, ଯେନ୍ଟା କି ଉମାକାନ୍ତ ବାରିକ ଦା। ଆଉ ତାକର ସଙ୍ଗ୍ ପୁରା ଆମର ଓଡ଼ିଶା ଗାଁର ସବୁଠାନେ ପୁରା ତାକର ସଙ୍ଗ୍ ଗୁଟେ ଏନ୍ତା ସବୁ ଜାଗାରେ ବାଜସି ଆଉ ଲୋକ୍ ଶୁନବା ବହୁତ ପସନ୍ଦ କରସନ୍। ଯେନ୍ଟା କି ଜାଣିଥିବେ ଉମାକାନ୍ତ ବାରିକ ଦା ଆଉ ତାକର ୱାଇଫ୍ ଯେନ୍ଟା କି ରୀନା ବାରିକ, ଆଉ ତାକର ଲାଗି ସଙ୍ଗଟେ ଗାଇଛନ୍, ତ ସେଟା କହେମି ମୁଇଁ। ତ ରୀନା ବାରିକ ଯେ କି ଜାଣିଥିବେ ଆପଣମାନେ, ଉମାକାନ୍ତ ବାରିକ ଦା ତାକର ୱାଇଫ୍ ହେ। ଆଉ ତାକର ଲାଗି ବି ଯେତେବେଳେ ଉମାକାନ୍ତ ବାରିକ ଥିଲେ, ଯେତେବେଳେ ମ୍ୟାରେଜ୍ ନାଇଁ କରି ତାକର ଲଭ୍ ଚାଲିଥିଲା, ସେ ଟାଇମ୍ରେ ସଙ୍ଗ୍ ମାନେ ଆସିଥିଲା, ଗୁଟେ ଆଲବମ୍ଟେ ଆସିଥିଲା, ଦେଖବ କି ରୀନା, I love you Reena. ଏନା ସଙ୍ଗ୍ ମାନେ ଅଛେ, ପୁରା ଶୁନବ, ଯେନ୍ଟା କି ଯେ ଯେ ନୂଆ ନୂଆ ଲଭ୍ କରୁଛ ଆଉ ଫିଲିଙ୍ଗସ୍ ଅଛେ, ଗୀତ ଶୁନବ, ପୁରା ସବୁ ଫିଲିଙ୍ଗସ୍ ପୁରା ପଲେଇ ଆଇବା ଭାଇ। ତ ସେ ସଙ୍ଗ୍ ଟିକେ ଶୁନମା, ଯେନ୍ଟା କି ଆମର ଉମାକାନ୍ତ ବାରିକ ଦା ଗେଇଛନ୍ ତାକର ୱାଇଫ୍ର ଲାଗି, ରୀନା ବାରିକ ଲାଗି। ତ ଚାଲ ସଙ୍ଗଟେ ଦେଖମା। ତ ଫ୍ୟାନ୍ସ ମାନେ, ଚାଲ ଦେଖମା ସେ ସଙ୍ଗ୍ ଉମାକାନ୍ତ ବାରିକ ଦା ଯେନ୍ ଗାଉଛନ୍। ତ ଚାଲ ଭିଡିଓଟା ଷ୍ଟାର୍ଟ କରମା। କହିଦେସି, ଯେହେତୁ ମୋର୍ ବାଉରୀ ନାଁ ବି ରୀନା ହେ, ତମର ବହୁ ନାଁ ବି ରୀନା ହେ। छीन लूंगा तुझे आसमां से, मांग लूंगा तुझे इस जहां से, तू किसी और की हो ना जाना, कुछ भी कर जाऊंगा मुଇଁ ତୋର ଉମା, ମୁଇଁ ତୋର ଉମା। ଏ ରୀନା ଲୋ ରୀନା, ମୁଇଁ ତୋର ପାଗଲ ଦିବାନା। ରୀନା, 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 ଏ ରୀନା ଲୋ, ମୁଇଁ ତୋର ପାଗଲ ଦିବାନା। ତ ଫ୍ୟାନ୍ସ ମାନେ, ଇଟା ଯେନ୍ଟା ଦେଖନା କି ଉମାକାନ୍ତ ବାରିକ ଦା ଗାଇଲେ, ରୀନା ବାରିକ ତାକର ୱାଇଫ୍ର ସଙ୍ଗ୍ ଯେନ୍ଟା ଗାଇଛନ୍, ଗାଇଥିଲେ, ଆଲବମ୍ ବି କରିଥିଲେ ସେ ସଙ୍ଗ୍, ଆଉ ସେ ସଙ୍ଗ୍ଟା ଗାଇଲେ ରୀନା, I love you Reena, ଯେନ୍ଟା ଉମାକାନ୍ତ ବାରିକ ଦା ଗାଇଲେ ତାକର ୱାଇଫ୍ ଲାଗି। ଆଉ ସଙ୍ଗ୍ଟା ବହୁତ ଭଲ ଲାଗ୍ସି, ଆପଣମାନେ ବି ଶୁନବେ। ଆଉ ରୀନା I love you song ଆଲବମ୍ଟା ପୁରା ବହୁତ ଭଲ ଲାଗ୍ସି, ଗୀତ ମାନେ ଯେତେ ଅଛେ ପୁରା ଆଲବମ୍ରେ ସବୁ ଗୀତ ଭଲ ଲାଗ୍ସି, ଶୁନବେ। ଆଉ ଉମାକାନ୍ତ ବାରିକର ଯେନ୍ ସଙ୍ଗ୍ ମାନେ, ଲଭ୍ ପ୍ୟାଟର୍ନର ଯେନ୍ ସଙ୍ଗ୍ ମାନେ ଭାଇ, ଯେତେ ବି ପିଲା ଆଉ ଟୁକେଲ୍ ମାନେ ଅଛନ୍, ତାକର ଯେନ୍ ଲଭ୍ ବାଲେ ଥିବେ ନୂଆ ନୂଆ, ତାକର ସଙ୍ଗ୍ ମାନେ କିନି ଭାଇ ପୁରା ଏନ୍ତା ଲାଗ୍ସି ଯେ ପୁରା ଗୀତ ଶୁନବ ବେଲେ ପୁରା ସବୁ ଫିଲିଙ୍ଗସ୍ ପଲେଇ ଆସବେ। ଆଉ ତାକର ସଙ୍ଗ୍ ଗୁଟେ ଏନ୍ତା କିନି ଭାଇ, ଦେଖ, ତମେ ବି ଉମାକାନ୍ତ ବାରିକ ଦାର ଶୁନବ, ତମେ ଯେ ଲଭ୍ ନି ବି କରବା, ତ ସଙ୍ଗ୍ ଶୁନଲେ ତମକୁ ଏନ୍ତା ଲାଗ୍ବା ଯେ ମୁଇଁ କାହାକେ ଗୁଟେ ଲଭ୍ କରୁଛେଁ ଭଲିଆ ଲାଗ୍ବା। ତାର ଗୀତ ପୁରା ଫିଲିଙ୍ଗସ୍, ପୁରା ହାର୍ଟରୁ ପୁରା ସେ ଫିଲିଙ୍ଗସ୍ ଗୀତ, ଖାଲି ସାଧା ଗୀତ ନାଇଁ, ସେ ଫିଲିଙ୍ଗସ୍କେ ନେଇକରି ଗୀତଟା ଯେନ୍ ବାହାରସି ଆୱାଜଟା, ତ ସେଟା ବହୁତ ଭଲ ଲାଗ୍ସି, ପୁରା ସୁକୁନ ଲାଗ୍ସି ଶୁନବାକେ। ତ ଫ୍ୟାନ୍ସ ମାନେ, ଉମାକାନ୍ତ ବାରିକ ଦାର ସଙ୍ଗ୍ ଗୁଟେ ସାଧା ସଙ୍ଗ୍ ନାଇଁ ସେ, କେତେ ଲୋକର ଲାଗି ମେଡିସିନ ହେ, ପୁରା ମେଡିସିନ ଭଲିଆ କାମ କରସି। ଯେନ୍ ପିଲା ଯଦି ଲଭ୍ରେ କାଣା ହେଇଛେ, ତାର ସାଇଡ୍ରେ ଅଛେ, ତ ସଙ୍ଗ୍ ଶୁନଲା ପୁରା ମେଡିସିନ ଭଲିଆ କାମ ଦେସି। ତ ସଙ୍ଗ୍ ବହୁତ ଭଲ ଲାଗ୍ସି, ଆପଣମାନେ ଶୁନୁନ୍, ଏନ୍ଜୟ କରୁନ୍। ହାୟ ରେ ଉମା, ଲଭ୍ you Uma. ତ ଫ୍ୟାନ୍ସ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓଟା ଯଦି ଭଲ ଲାଗଲା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫ୍ୟାନ୍ସ ମାନେ, ଫେର୍ ଆମେ ଭେଟମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।